ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଉ ଇଟା ଇଭିନିଂ ଟାଇମ୍ ହଉଛେ, ଆଉ ଇଟା କ୍ରିଷ୍ଣା ଆମର୍ ଖେଲୁଥିଲା, ଦେଖୁନ୍। ତ ହେତ୍କି ବେଲେ ମୁଇଁ ଟିକେ ଭିଡ଼ିଓ କରି ପକାଲି। ଆଉ ଇ ଡ୍ରେସ୍ଟା ଯେନ୍ ପିନ୍ଧିଛେ ନାଇଁ କେଁ, ଇଟା ମୋର୍ ଫେଭରେଟ୍ ଡ୍ରେସ୍ଟା ଏ। ଆଉ କ୍ରିଷ୍ଣାର ଫେଭରେଟ୍ କି ନି ଯେ କହି ନାଇଁ ପାରେ, ଆଉ ଟିକେ ବଡ଼୍ ହେଲେ ସେ କହେବା। ତ ଇଟା ମୋର୍ ଫେଭରେଟ୍ ଏ, ତ ହେଥିଲାଗି କିନି ମୁଇଁ କ୍ରିଷ୍ଣାକେ ଇଟା ପ୍ରାୟ ପିନ୍ଧାସି ବେଲେ ଭିଡ଼ିଓ କରସି, ମତେ ବହୁତ ଭଲ୍ ଲାଗ୍ସି। ତ ଦେଖୁନ୍, ଇଟା କ୍ରିଷ୍ଣା ଖେଲୁଥିଲା, ସନ୍ଧ୍ୟା ବେଲର୍ ଭିଡ଼ିଓ ଥିଲା। ତାର୍ ତକିଆ, ଇଟା ସୁରସୁ ବାଲା ତକିଆ ଏ, ସେ ଶୁଇଛେ ଆଉ ମସ୍ତ ଖେଲୁଛେ। ଆଉ ଇଟା ସନ୍ଧ୍ୟା ବେଲର୍ ମାନେ ରାତିର୍ ଭିଡ଼ିଓ ଏ। ତ ଇନ କିନି ରାତିର୍ ଡିନର୍ ବନୁଛେ। ଦେଖୁନ୍, ଇଟା ଚନା, ମାଖନ୍, ଆଲୁ ତରକାରୀ ଆଉ ରୁଟି ବନବା। ତ ରାତି ତ ପ୍ରାୟ ଇନ ରୁଟି ହିଁ ଖାନା ହଉଛେ ଇଟା। ସକାଲର୍ କେତେବେଲେ କେନ୍ତା ଭାତ୍ ଯଦି ଅଗଲି ଉଗଲା ଯାଇଥିବା ବେଲେ କିନି, ସେଟାକେ ଆମେ ଖାଇ ଖୁଆ ଦେସୁଁ। ତ ଇନ କିନି ଚନା, ମାଖନ୍, ଆଲୁ ଇଟା ମୁଇଁ କିନି ଇଥି ସିଝେଇ ଦେଇଥିଲି। ମାଖନ୍କେ ଖାଲି ନାଇଁ ସିଝେଇ, ଆଲୁ ଆଉ ଚନାକେ କୁକର୍ରେ ସିଝେଇ ଦେଇଥିଲି। ମାଖନ୍କେ ସନ୍ତୁଲି କରି ମସଲା ଦେଇକରି ପକେଇ ଦେଇଛେଁ ଏକେସେ। ତ ଭଲ୍ ଲାଗ୍ସି। ଆଉ ତାପରେ କିନି ଇଟା ଆପଣମାନଙ୍କୁ ଟିକେ କର୍ ଆବାଜ୍ ଶୁଭୁଥିବା, ଇରିଟେଟ୍ ଲାଗୁଥିବା ବି, କାଏଁଯେ ବେଲେ ଇନ କିନି ପଙ୍ଖା ପୁରା ବହୁତଟେ ଆବାଜ୍ ହଉଛେ, ପଙ୍ଖାଟା ଚଲୁଛେ ବେଲେ। ତ ହେଥିଲାଗି ଟିକେ କିନି ଫର୍ ଫର୍ ଯେନ୍ତା ପବନ ଆଏସି ହେନ୍ତା ଆବାଜ୍ ଶୁନାବା ବ୍ୟାକଗ୍ରାଉଣ୍ଡରେ ଆପଣମାନଙ୍କୁ। ତ ସେଥିଲାଗି ସରି କହୁଛେଁ, କାଏଁଯେ ବେଲେ ବିନା ପଙ୍ଖାରେ ରହି ହିଁ ନାଇଁ ହେବାର୍। ଇଟା ବହୁତଟେ ଗରମ ଲାଗଲାନ ଆମର୍ ଇନ। ଟିକେ ସକାଲ ସକାଲ ଖାଲି ଟିକେ ଟିକେ କାକର୍ ଲାଗୁଛେ, ବାକି ଟାଇମ୍ରେ ଗରମ ଲାଗୁଛେ। ତ ଦେଖୁନ୍, ଇଟା କିନି ମୁଇଁ ରୁଟି ସେକୁଛେଁ, ଆଉ ରୁଟି ବନେଇକରି ତାପରେ ମୁଇଁ ଆଉ ରିଙ୍କି ବେଲସି, ମୁଇଁ ସେକ୍ସି, ନାଇଁ ତ କିନି ତାପନେ ସେକ୍ସି, ମୁଇଁ ବେଲସି, ଦୁଇ ଲୋକ ହେଇକିରି ବନେଇ ପକାସୁଁ। ରାତିର୍ ବେଲଟା ମାନେ ରିଙ୍କି ଆଉ ମୋର୍ ଖାନା ବନାବାର୍ ଟାଇମ୍ ଏ, ତ ଦୁଇ ଲୋକ ବନାସୁଁ। ତାପରେ ଇଟା ଆର ଦିନ ସକାଲର୍ ଭିଡ଼ିଓ ଥିଲା। ଦେଖୁନ୍, ଝୁଲଝୁଲୁ ମାନେ 6 ବଜିଥିଲା ବାଗିର୍ ଲାଗୁଛେ। ମୋର୍ ବାପା ଇଟା ଯାଇଛନ୍ ତେଲ୍ ଆନି, ମାନେ ପେଟ୍ରୋଲ୍ ଆନି, ଆଉ ଇଟା ନିନିକେ ରେଡ଼ି କରିକିରି କାହିଁ ଯାଉଛନ୍ ହେଟା ବି କହି ଦଉଛେଁ। ଆମର୍ ନିନିକେ କିନି ଟିକେ ବାଗିର୍ ଶାଗୁଆ ଶାଗୁଆ ମାନେ ଝାଡ଼ା ହଉଛେ, ଆଉ କହେସନ୍ ଟିକେ ଘଡ଼ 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 ଘଡ଼, ମୁଇଁ କହୁଥିଲି ଆଗରୁ ବି ଆପଣମାନଙ୍କୁ ଏନ୍ତା ହଉଛେ କହିକିରି। ତ ସେଥିଲାଗି ବୋଲିକିରି ଇଟା ଝରା ଫୁକା କରସନ୍, ଯେନ୍ତା ଗଜରି କାଁକାଡ଼ା ଝାରସନ୍। ତ ସେଥିଲାଗି ନେଇକିରି ଯାଉଛନ୍ ପିଢ଼ା ପଥର୍। ଯେନ୍ ଦିଦି ନାଇଁ ଆସିଥିଲେ କେଁ, ସେ ଦିଦି ସେଟା ଫୁକା ଝରା କରସନ୍। ତ ହେଥିର୍ଲାଗି ଇଟା ମୋର୍ ବାପା ଆଉ ମୋର୍ ମା କରି ଇଟା ସକାଲୁ ବାହାରିକିରି ଯାଉଛନ୍। ଆଉ ମୁଇଁ ଯିବାର୍ କଥା, ବାକି ନା ମୁଇଁ ନିନିକେ ଧରିକରି ନା ଏନ୍ତା ଗାଡ଼ି ମାନକେ ବସି ନାଇଁ ଜାନେ ବାଗିର୍ ଲାଗ୍ସି। କାଏଁଯେ ବେଲେ ମୁଇଁ ନିଜେ ହିଁ ବସ୍ସି ବେଲେ କିନି ପୁରା ଗାଡ଼ି ହଲି ଯାଏସି। ମାନେ ମୁଇଁ ଟିକେ ବସି ନାଇଁ ଜାନେ, ଟିକେ ଦହ୍ନେଇ ହେଇକରି ବସ୍ସି। ତ ମହାରାଜ ନୁ ବହୁତ୍ ଟେ ଗାଲି ଖାଏସି ସେଥିର୍ଲାଗି ବୋଲିକରି। ତ ନିନିକେ ଧରିକିରି ବସ୍ମି ବେଲେ ତ କିଏ ଜାନିଛେ ପାର୍ମି କି ନି ଯେ, ଆଉ ମତେ ଡର୍ ବି ଲାଗ୍ସି, ଭେଲ୍ କେତେବେଲେ ପକେଇ ପୁକା ଦେମି କହିକିରି। ତ ହେଥିର୍ଲାଗି ମୁଇଁ ମୋର୍ ମା'କେ କହେଲି କି ତୁମେ ଦୁହି ଲୋକ ନେଇକିରି ଯାଅ ବୋଲିକରି। ଆଉ ହେନ୍ତେ ବି ପାଖଟା ଏ ଆମର୍ ଇନୁ, ଘଣ୍ଟେ 1.5 ଘଣ୍ଟା ଥି ପଲେଇ ଆଏବେ। ଘଣ୍ଟେ 1.5 ଘଣ୍ଟା ମାନେ ସେମାନେ ଜାନିକରି ସେନ ଟିକେ ଯଦି ଅଟକିବେ ବେଲେ ଘଣ୍ଟେ 1.5 ଘଣ୍ଟା ହେବା, ନାଇଁ ତ ଅଧା ଘଣ୍ଟା ଥି ପଲେଇ ଆଏବେ। ତ ଇଟା ମୁଇଁ ମୋର୍ ମା'କେ ଭିଡ଼ିଓ କରୁଥିଲି, ଦେଖୁଥିଲି କେନ୍ତା ଧରିକିରି ବସୁଛେ ଇଟା। ତ ବାସ୍ ଇଟା ଗଲେ, ତାପରେ ମୁଇଁ ସକାଲୁ ମା ଯେହେତୁ ପଲାଲା, ତ ସବୁ କାମ୍ ଇହାଦେ ମତେ କରବାର୍କେ ପଡ଼ବା। ତ ସକାଲୁ ସକାଲୁ ଇଟା ମୋର୍ ମା କିନି ଇଟା ଧାନ୍କେ କାକର୍ ଖୁଅଉଛେ। ଇଟା ହଉଛେ ଲିଆ ଭଜା ଧାନ୍, ଫୁଲକା ଲିଆ। ତ ହେଥିର୍ଲାଗି ଇନ କାକର୍ ଥି କିନି ରାତି ଦେଇ ଦେଇଥିଲା, ତ ସେଟା କାଣା ହେସି ପରେ କିନି ଭଲ୍ କରି ଫୁଟ୍ସି। ତ ସେନୁ ମୋର୍ ମା କହେଲା କି, ଉଠେଇ ଦେଇଥିବୁ ଆଉ ବନ୍ଢା ଚତରା କରବୁ ବୋଲିକରି। ତ ମୁଇଁ ଇଟା ଧାନ୍କେ ସବୁ ସଁକଲି କରି କୁଲାଥି ଉଠେଇ ଦଉଛେଁ। ଆଉ ତାପରେ କିନି ଘର୍ ଦୁଆର୍ ବନ୍ଢାମି। ଆଉ ରିଙ୍କି ନାଇକେଁ ବହୁତ୍ ଲେଟ୍ ତକ୍ ଶୁଇସି, ତାହାକେ ଉଠି ଉଠି ଥକି ଯିବ ହେଲେ ବି ନାଇଁ ଉଠେ। ଆଉ ଆମେ ଯେତେବେଲେ ଇନ ମୁଇଁ ଥିଲି କିନି, ହେ ଟାଇମ୍ରେ କିନି ବହୁତ୍ ଜଲ୍ଦି ଉଠିକିରି ମୁଇଁ, ମାନେ କହେଲି ପରେ ଆପଣମାନଙ୍କୁ, ମୋର୍ କିନି ପଢ଼ାଥି ବିଲକୁଲ୍ ମନ୍ ନାଇଁ, ଖାଲି କାମ୍ କରତି, ଇଟା କରତି, ସେଟା କରତି। ଆଉ ପହଲା ତ ଆମେ ଗାଏ ବି ରଖିଥିଲୁ, ତ ସେ ଗାଏ ଥିଲା ଯେ କିନି ମୁଇଁ ଘାସ୍ ଦେଇ ଯାଏଁ ତାର୍ ଲାଗି, ଗାଏକେ ଖୁଆବାର୍ ଲାଗି। ଆଉ ସ୍କୁଲ୍ ବି ଯାଏଁ, ଆଉ ସ୍କୁଲ୍ରୁ ଆସ୍ଲେ କିନି ଦା'ଟେ ଧରେଁ, ବସ୍ତାଟେ ଧରେଁ, ଆଉ ଘାସ୍ ଦେଇ ଯାଏଁ। ମାନେ ଏନ୍ତା କାମ୍ ମାନକେ କିନି ମୋର୍ ବହୁତ୍ ଇଣ୍ଟରେଷ୍ଟ, କେନ୍ତା ଯେ କି ଜାନେ। ଇଥର ପଛକେ ମୁଇଁ ଟିକେ ନିସ୍ତିଆନ୍ ହେଇଯାଉଛେଁ। ଆଉ ଇଥର କାଏଁ ଯେ ନିସ୍ତିଆନ୍ ହଉଛେଁ କହେବି, ଇଥର ଟିକେ ବେଶୀ ମୋଟା ହେଇଯାଇଛେଁ କିନି, ବେଲେ ମୋଟା ହେଲେ କିନି ଟିକେ ଫୁର୍ତ୍ତି ନାଇଁ ଲାଗେ କାମ୍ କରବାର୍ ଲାଗି, ଉଠା ବସା ଟିକେ ପ୍ରୋବ୍ଲେମ୍ ହେସି ଟିକେ, ବସିଥିଲେ ଉଠ୍ ନାଇଁ ବାଗି ଲାଗ୍ସି, ବେଲେ ହେଥିର୍ ଲାଗି କିନି ନିସତ୍ ହେଇଯାଇଛେଁ। ବାକି ନା ମୁଇଁ ବହୁତ୍ ଇଚ୍ଛା ମୋର୍ କାମ୍ କରବାର୍, ଭଲ୍ ରାନ୍ଧବାର୍, ବଢ଼ିଆଁ ବଢ଼ିଆଁ ରାନ୍ଧିକିରି ଦେବାର୍, ଦୁଇଟା ତିନିଟା ତୁନ୍ ରାନ୍ଧବାର୍, ମାନେ ହେନ୍ତା ଟାଇପ୍ର ଜିନିଷ୍ ମାନେ ମତେ ବହୁତ୍ ଇଚ୍ଛା କରବାର୍। ଆଉ ପଢ଼ା ବେଲେ ଜିରୋ, ପୁରା ଶୂନ୍ୟ ଏ। ତ ହେଥିର୍ଲାଗି ତ ନାଇଁ ପଢ଼ଲି ବି। ଆଉ ଏନ୍ତା ବି ହେଲା ନା, ମୋର୍ ବାବୁ ଖରାପ୍ ହେଇଗଲା, ମୋର୍ ଭାଇଟା। ବେଲେ ହେ ଟାଇମ୍ରେ ନେଇକେଁ ମୋର୍ ବାପା ଆଉ ଘରେ ତ ରହେବାର୍କେ ବିଲକୁଲ୍ ମନ୍ ନାଇଁ ହେଲା। ମାନେ ଘର୍କେ ଢୁକଲେ ଖାଲି ଚକ୍ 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 ଲାଗେ, ମାନେ ମୋର୍ ଭାଇକେ ସୋର୍ ଆସେ। ଆଉ ସେ ଯେନ୍ ଘରେ ସେ ଖରାପ୍ ହେଇଥିଲା ନେଇକେଁ, ସେ ଘର୍କେ ଆମେ ନାଇଁ ଢୁକୁଥି। ସେ ଟାଇମ୍ର ଘର୍ ତ ଇହାଦେ ନାଇଁନ, ନାଇଁ ତ ଆପଣମାନଙ୍କୁ ମୁଇଁ ଦେଖେଇ ଦେତି କି କେନ୍ ଘରେ ଆମର୍ ବାବୁ ଖରାପ୍ ହେଇଥିଲାଟା। ଇଟା ତ ସବୁ ବଦଲିଗଲା, ମାନେ ଇ ଘର୍ ଦୁଆର୍ ସବୁ ନେଇକେଁ ଧସ୍କି ଧୁସ୍କା ଗଲା, ଆଉ ଇଟା ନୂଆ ଘର୍ ବନିଛେ। ତ ହେଥିର୍ଲାଗି ଆପଣମାନଙ୍କୁ ସେ ଘର୍ ଦେଖେଇ ନାଇଁ ପାରେ, ନାଇଁ ତ କିନି ଆଘୁ ଆମର୍ ଘର୍ ଆଉ ବି ସୁନ୍ଦର୍ ଦିଖୁଥିଲା। ସବୁଟା ମାଏଟ୍ ଘର୍ ଥିଲା, ଖପର୍ ଘର୍ ଥିଲା, କେଡ଼େ ସୁନ୍ଦର୍ ଦୁଆର୍ଟା କିନି ଛାବି ଲିପି କରି ପର୍ଛା ହେଇଥାଏ। ତ ଇଥର ତ ସବୁ ବଦଲି ଯାଇଛେ। ତ ହେ ଟାଇମ୍ରେ କିନି ସବୁ ଥିଲା ଆଉ ସବୁଟା ୟାଦ୍ ଆସୁଥିଲା ସେ ଘର୍ ମାନେ ଥିଲା ବେଲ୍କେ। ଇଥର ଟିକେ ଅଲଗା ହେଇଯାଇଛେ ବୋଲି ଆଉ ସେ ସବୁ ୟାଦ୍ ନାଇଁ ଆସ୍ବାର୍ ହେତେ। ଆର୍ ଯେନ୍ଟା ଆମର୍ ବାଏରେ ନେଇକେଁ ବାରିଆଡ଼େ, ସେଟା ଆମର୍ ଆଘୁ ଖପର୍ ଘର୍ ମାନେ ଥିଲା, ଇନ ବରଗଛଟେ ଥିଲା। ଇ ବରଗଛଟା କିନି ପଡ଼ିଗଲା ବେଲେ ସେ ଘର୍ ମାନେ ସବୁ ଧସ୍କି ଗଲା ଆମର୍। ତ ସେ ଘର୍ ଯେତେବେଲେ ଧସ୍କିଲା ନେଇକେଁ, ସରକାର୍ ଆଡ଼ୁ ଫେର୍ ଘର୍ଟେ ମିଲଲା। ତ ହେଥିର୍ଲାଗି ଇ ସାଇଡ଼୍ର ଘର୍ ଆପଣମାନେ ଯେନ୍ ମୁଇଁ ବନ୍ଧଉଛେଁ, ସାଇଡ଼୍ର ଘର୍ ଦେଖୁଛନ୍, ସେଟା ସରକାର୍ ଆଡ଼ୁ ମିଲଲା ଘର୍, ଯେତେବେଲେ ଘର୍ ଧସ୍କି ଯାଇଥିଲା। ଆଉ ବାକି ଏଖେନ୍ ଯେନ୍ ରହୁଛୁଁ, ଇହାଦେ ଯେନ୍ ଆମେ ଅଛୁଁ, ସେଟା ମୋର୍ ମା ନାଁରେ ମିଲିଥିଲା। ବହୁତ ସାରା କାହାନୀ ଆଜକେ ଆପଣମାନଙ୍କୁ ବତେଇ ଦେଲିନ। ତ ସେ ଟାଇମ୍ରେ ନେଇକେଁ ମୋର୍ ବାପା ମା ଇଆଡ଼୍ ସିଆଡ଼୍ ହେଇକରି ମାନେ ଘର୍ ଭିତର୍କେ ଢୁକବାର୍କେ ମନ୍ ନାଇଁ ଲାଗ୍ଲା ବେଲେ କିନି ଆମେ ଯହିଁ ତହିଁ ମୋର୍ ବାପା କାମ୍ ଖୋଜିକିରି କିନି ଯହିଁ ତହିଁ ପଲାଲେ। ଯେନ୍ତା ଗୋପନା କହେସନ୍ ଗୁଟେ ଜାଗାଟେ ଅଛି ବଣେଇ ଆଡ଼େ, ତ ସେ ଗୋପନା ନେ କିନି ଆମେ ରହୁଥିନୁ। ମାନେ ମୋର୍ ବାପା ହେନ କାମ୍ କରୁଥିଲେ। କାମ୍ କରୁଥିଲେ ବେଲେ କାଣା, ଗୁଟେ ଢାବାଟେ ଥିଲା, ସେ ଢାବାରେ ମୋର୍ ବାପା ମିସ୍ତ୍ରୀ କାମ୍ କରୁଥିଲେ। ତ ସେନ ଆମେ ମା ଆଉ ମୁଇଁ କରି ଯାଇକରି ରହୁଥିନୁ। ତ ସେଥିର୍ଲାଗି ବୋଲିକିରି କିନି ମୋର୍ ପଢ଼ା ପୁରା ମାନେ ଇଏ ବେକାର୍ ହେଇଗଲା। ତ ଇନ ହେନ ହେଇକିରି କିନି ପଢ଼ା ବରବାଦ୍ ହେଇଗଲା। ତ ହେଥିର୍ଲାଗି ମୁଇଁ ନାଇଁ ପଢ଼ଲି। ଆଉ ହେନ୍ତେ ବି ମୋର୍ ହେତେ ମନ୍ ନାଇଁ ଥି। ଦେଖୁନ୍, ମୁଇଁ କାଣା ବେଲେ କାଣା କହି ପକାଲିନ। ମୁଇଁ କେଡ଼େ ସୁନ୍ଦର୍ ଆପଣମାନଙ୍କୁ ଚାଉଲ୍ ବରିର ବନାବାରଟା ଦେଖଉଥିଲି, ଆଉ ଦେଖଲା ବେଲେ କେତେ କାଣା କାଣା କହିଦେଲି। ତ ସେ ସବୁକେ ଆଉ ନାଇଁ କହେଲିନ। ତ ଇନ କିନି ଆମେ ସକାଲୁ ସକାଲୁ ମୋର୍ ମା ଯେତେବେଲେ ଆସ୍ଲେ, ମୁଇଁ ଚାଉଲ୍ର ଯେନ୍ ବରି ନାଇଁ ବନାସୁଁ, ପାପଡ଼ ଛୋଟ୍ ଛୋଟ୍ଟା, ସେଟା ବନେଇଥିଲି। ତ ସେଟା ଆସୁନ୍ କି ମା ଆଉ ମୁଇଁ ପକେଇଦେଲୁ ଉପରେ, ଯେନ୍ଟା କି ଇହାଦେ ଦେଖାଲି ଆପଣମାନଙ୍କୁ। ତାପରେ ଇଟା ମୋର୍ ମା ଚାଉଲ୍ ପାଛ୍ରି ଦଉଛେ ରାନ୍ଧବାର୍ ଲାଗି। ଚାଉଲ୍ ଚୁଲା ମୁଇଁ ଲଗେଇଦେମି। ଆଉ ଦେଖୁନ୍, ମୋର୍ ମା କେତେ ପାତଲୁ ଦିଖୁଛେ, ମୁଇଁ କେତେ ମୋଟି ଦିଖୁଛେଁ। ଛି, ବହୁତ୍ ଖରାପ୍ ଲାଗ୍ସି ମତେ ନିଜକେ। ମାନେ କାଣା କହେମି, ବସବାର୍ ଉଠବାର୍ ଥି ଅସୁବିଧା ହଉଛେ ଇଥର ବହୁତ୍ ଟି। ଆଉ ମୋର୍ ଅପରେସନ୍ ଜାଗାଟା ନେଇକେଁ ଟିକେ ଟିକେ ମତେ ନେଇକେଁ ଟିକେ ଘାଏ ଘାଏ ବାଗିର୍ ଚିଆଲା ଚିଆଲା ଟାଇପ୍ର ବି ଲାଗୁଛେ। ତ ହେଥିର୍ଲାଗି ଫିର୍ ଡକ୍ଟର୍ ନିକେ ଘାଏ ଯିମୁ ବୋଲି ଭାବୁଛେଁ ମୁଇଁ। ହେନ୍ତା ତ ବେଶୀ ନାଇଁ ଲାଗ୍ବାର୍, କେତେବେଲେ କେନ୍ତା କିଟ୍ କିଟ୍ କର୍ସି ବେଲେ ମତେ ଡର୍ ଲାଗିଯାଏସି। କହେସନ୍ ନେଇକେଁ ପାଚି ପୁଚା ଯିବା ହେଲେ ଫିର୍ ମରିଯିବାର୍ଟେ। ତ ହେଥିର୍ଲାଗି ବାକି ହେନ୍ତା କିଛି ନାଇଁ ହୁଏ। ମୁଇଁ ଦେଖେଇ ବଲସିଁ ରିଙ୍କିକେ, "ରିଙ୍କି, ଦେଖ୍ ତ ରେ କେନ୍ତା ହେଇଛେ" କହିକିରି। ବାକି ରିଙ୍କି କହେସି କି ଭଲ୍ ହେଇଛେ କହିକିରି। ତ ବାସ୍ ହେନ୍ତା। ତ ଇନ କିନି ଭାତ୍ ମୁଇଁ ବସେଇଦେଲି। ତାପରେ ମୋର୍ ଧନକେ ଇନ ମୋର୍ ମା ଗଧେଇ ଦେଇଛେ, ଆଉ ମୁଇଁ ବି ଗାଧେଇ ଗୁଧା ପକେଇଛେଁ ଦେଖୁନ୍। ତ ଇନ କିନି ନିନି ଗାଧଲା ବେଲେ ଟିକେ ବହୁତ୍ ଟି କାନ୍ଦସି। ଇନ ତାର୍ ଡ୍ରେସ୍ ଦେଖୁନ୍ ଆପଣମାନେ, ମୁଇଁ ତାର୍ ଲାଗି ଡ୍ରେସ୍ଟେ ମଗେଇଥିଲି ଅନଲାଇନ୍ରୁ। ଆଉ ଯେନ୍ ସୁରସୋ ବାଲା ତକିଆ ନେଇକେଁ, ସେ ସୁରସୋ ବାଲା ତକିଆକେ ମୁଇଁ ଅନଲାଇନ୍ରୁ ଅର୍ଡ଼ର୍ କରିଛେଁ, ଏମାଜନ୍ରୁ। ଇହାଦେ ୟେଲୋ କଲର୍ର ଯେନ୍ ଲାଗିଛେ, ଆଉ ଫାର୍ଷ୍ଟ ଷ୍ଟାର୍ଟିଂରେ ଯେନ୍ ନିନିକେ ଶୁଏଇଥିଲି, ସେଟା ବି ସୁରସୋ ବାଲା ତକିଆ ଏ। ତ ଇନ ନିନିକେ କିନି ମୁଇଁ ଟିକେ ମଖା ଘଷା କରିଦେବି। ଆଉ ଗାଧଲା ପରେ ସେ ଟିକେ କାନ୍ଦୁଛେ, ତାର୍ ପେଟ୍ ଯଦି ନାଇଁ ଭରିଥିବା କିନି ବେଲେ ସେ ଗାଧବାର୍ ଟାଇମ୍ରେ ବହୁତ୍ ଟେ କାନ୍ଦସି। ଆଉ ଟିକେ ପେଟ୍ ଯଦି ଭରିଥିବା ବେଲେ କେନ୍ ଥର କେନ୍ତା ଏନ୍ଜୟ ବି କରସି ଗାଧବାର୍ଟା। ତ ଇନ ଦେଖୁନ୍, ମୁଇଁ ସଫା ସୁତରା କରିକିରି ପୁଛି ଦଉଛେଁ। ତାପରେ ପିନ୍ଧାବାର୍କେ ଯାଉଥିଲି, ବାକି ସେ ବିଲକୁଲ୍ ନାଇଁ ରହେଲା, ବହୁତ୍ ଟେ କାନ୍ଦଲା। ବେଲେ ପିନ୍ଧାବାର୍ ଆଗରୁ ମୁଇଁ ଭାବଲି ତାହାକେ ଟିକେ ଖୁଏଇ ଦେସି, ତାପରେ ଯାଇକିରି ତାହାକେ ପିନ୍ଧା ଉଢ଼ା କର୍ମି ବୋଲି। ଆଉ ଏନ୍ତା ଖୁଅଉଥିବ ଆଉ ଯଦି କଜଲ୍ କୁଜଲା ଟିକେ ବି ମଖାବ କିନି ବେଲେ ନିନି ଅଲଗେଇ ଦେସି। ତ ହେଥିର୍ଲାଗି ମୁଇଁ କିନି ସବୁ କରି ସାରସି, ତାପରେ ତାହାକେ ଶୁଏଇକିରି ଆରାମସେ ମଖାସି। ତ ଇନ ମୋର୍ ମା କିନି ମାଂସ ରାନ୍ଧୁଛେ ଦେଖୁନ୍, ମଟନ୍। ମୋର୍ ବାପା ଆଏଜକା ଘରେ ଅଛନ୍, ରଏବାର୍ ଦିନ ଆଏଜକା। ତ ହେଥିର୍ଲାଗି ସଖାଲୁ ନିନିକେ ନେଇଥିଲେ, ଛୁଟି ଦିନ ଥିଲା ବୋଲିକରି। ତ ରଏବାର୍ ଦିନ ଥିଲା, ଆଉ ଘରକେ ଜଣେ କହି ଆସିଥିଲେ କି ମଟନ୍ ମାନେ କାଟୁଛନ୍ ଆଉ ଆନବ କାଁ ବୋଲି। ତ ମୋର୍ ବାପା ମହା ମନ୍ ହେନ୍ତା ନନଭେଜ୍ ଖାଏବାର୍, ତ ମୋର୍ ବାପା କହେଲେ ହଁ ଆନମୁ କହିକିରି। ତ ବାସ୍ ତାପନେ ଆନଲେ, ଆଉ ତାପରେ ମୋର୍ ମା ରାନ୍ଧି ଦଉଛେ। ତ ମୁଇଁ ମା'କେ କହିଥିଲି, ଯେତେବେଲେ ରାନ୍ଧବୁ ମତେ କହେବୁ କହିକିରି। ସମସ୍ତେ ପଚରାସନ୍ ମତେ କି ତୁମେ କେନ୍ତା ନନଭେଜ୍ ନାଇଁ ଖାଅ କେଁ, କେଭେ ନାଇଁ ଦେଖାଅ ଯେ ବୋଲିକରି। ଦେଖ, ହେନ୍ତା ତ ଖାଏସୁଁ ଖାଏବାରଟା, ବାକି ନା କେତେଟା ଲୋକ୍ ଅଛନ୍ ଯେନ୍ମାନେ କି ଖରାପ୍ କମେଣ୍ଟ କରସନ୍, ଯେତେବେଲେ କି ନନଭେଜ୍ ଜିନିଷ୍ ଦେଖା ହେସି। ତ ହେଥିର୍ଲାଗି ମୁଇଁ କିନି ଡରେ ନାଇଁ ଦେଖେଁ। ଫିର୍ କିଏ ପାରଲା ହେନ୍ତା କଥା ଶୁନି କହିକିରି, ଘରର୍ ମାନେ ବି କହେସନ୍ ନାଇଁ ଦେଖାବ କହିକିରି ବେଲେ ହେଥିର୍ଲାଗି ନାଇଁ ଦେଖେଁ। ତ ହେଥିର୍ଲାଗି ଆଜକା ମୁଇଁ ଭାବଲି କି ଦେଖେଇଦେସି ଆଜି। ତ ଦେଖୁନ୍, ଇଟା କିନି ମୋର୍ ମା ମସଲାକେ ସନ୍ତୁଲୁଛେ। ଆଉ ମୋର୍ ମା କିନି ପ୍ରାୟ ଡେଚକି ଥି ରାନ୍ଧସି, କୁକର୍ ଥି କେବେ ବି ନାଇଁ ରାନ୍ଧେ ମଟନ୍। କାଁଜେ ବେଲେ ମୋର୍ ମା କହେସି କୁକର୍ ଥି ମଟନ୍ ରାନ୍ଧଲେ ସୁଆଦ୍ ନାଇଁ କରେ ବୋଲି। ଆଉ ହେନ୍ତା ଚୁହ୍ଲି ଥି ବି ତ ରାନ୍ଧସୁଁ, ବାକି ଆଜକା ଚୁହ୍ଲି ନାଇଁ ଜାଲି, କାଠ୍ ନାଇଁନ, ବହୁତ କମ୍ ଅଛି କହିକିରି, ଲିଆ ଫେର୍ ଭାଜବାର୍ ଅଛି, ଧାନ୍ ଯେନ୍ ଅଲଗେଇଛନ୍ ଟା। ତ ହେଥିର୍ଲାଗି ମୋର୍ ମା କିନି ଇନ ଗ୍ୟାସ୍ ଥିନ ଡିଚକି ଥି ରାନ୍ଧି ଦଉଛେ, ଡିଚକି କି ଡେଚକି ଯେ। ତ ଇନ ଦେଖୁନ୍, ମଟନ୍ କେ କିନି ପହେଲା ତ ମସଲା ଭାଜି ଦେଇଥିଲା ସବୁ, ତେଜ୍ ପତର୍, ଖଡ଼ା ମସଲା ଦେଇକରି, ମାନେ ଖଡ଼ା ମସଲା, ସାବୁତ୍ ମସଲା ଯେନ୍ଟା। ତାପରେ କିନି ମଟନ୍ କେ ବସେଇଦେଲା ମସଲା କଷିକିରି। ତାପରେ ଇନ ପାଏନ୍ ଟିକେ ଦେଇଦିଛେ ଖୁରି ଥି, ଯେନ୍ତା କି ମଟନ୍ ଥି ଯେନ୍ ବି ପାଏନ୍ ଦେବ ନାଇଁ କେଁ, ଇଟା ଗରମ୍ ପାଏନ୍ କେ ଦେଇଦେବା, ହେଲେ ସେଟା ଜଲ୍ଦି ହେବା। ତ ହେଥିର୍ଲାଗି ଆଉ ଡେଚକି ଥି ସିଝି ସିଝି ଯେନ୍ ମଟନ୍ ହେସି ନାଇଁ କେଁ, ସେଟା ବହୁତ ହି ଟେଷ୍ଟି ଲାଗ୍ସି। ଆଉ କୁକର୍ ଥି ଯେନ୍ ସିଟି ମାରିକିରି ହେସି, ସେଟା ଟିକେ ହେତେ ଖାସ୍ ନାଇଁ ଲାଗେ, ଟିକେ ହେତେ ସୁଆଦ୍ ନାଇଁ କରେ। ତ ଦେଖୁନ୍, ଇଟା ମଟନ୍ ସିଝି ଗଲାନ, ଇନ ଇହାଦେ ଖାଲି ପାଏନ୍ ଦେବାର୍ ବାକି ଅଛି। ପାଏନ୍ ଟିକେ ଦେଇକରି ତାପରେ ଫେର୍ ଟିକେ ଫୁଟେଇକରି ଉତରାଲେ ହେଇଗଲା ମଟନ୍। ତ ଇନ ଦେଖୁନ୍, ଉତରାଲା ବି ହେଇଗଲାନ, ବେଶୀ ଝୋଲ୍ ନାଇଁ କି ବେଶୀ ନାଇଁ କେଁ ଲଥଲଥିଆ ନାଇଁ, ଠିକ୍ ବତରେ ବତରେ ହେଇଛେ। ଆଉ ବହୁତ ଟେଷ୍ଟି ବି ଲାଗୁଥିଲା। ବାକି କାଁ କରବ, ମୋର୍ ମା ନା ବହୁତ ଟିକେ ମିର୍ଚା ଦେଇଦେସି, ଯେନ୍ଥିର୍ ଲାଗି କି କିନି ଖାଏବାର୍ଟା ମହା ମୁସ୍କିଲ୍ ଏ। ଆଉ ମୁଇଁ କହେଲି ମା'କେ ଖାଏବି କିନି ବୋଲି, ହେଲେ ମୋର୍ ମା କହେଲା କି ଫୁଟେ ଅଧେ ଖାଏବୁ, ବେଶୀ ନାଇଁ, ଛୁଆକେ ଭଲ୍ ନୁହେଁ ବୋଲିକରି। ତ ହେନ୍ତା ଖାଏଲି ମୁଇଁ। ତାପରେ ଇଟା ଦେଖୁନ୍, ଇନ ମୋର୍ ମା ଘନା ହେଣ୍ ବସେଇଛେ। ଆଉ ଇନ କିନି ଇଟା କରବା କାଣା ଗା, ଲିଆ ଭାଜବା, ଫୁଲକୋ ଲିଆ। ଇଟା କିନି ମୋର୍ ନାନା ଆନି ଦେଇଥିଲା ଧାନ୍, ଲିଆ ଭାଜବରେ ବୋଲିକରି। ଆଉ ଲିଆ ଭାଜିକରି ବରି ବନା ହେବା। ହେନ୍ତା ତ ବରି ଅଧା ବନା ହେଇଛେ, ଅଧା ବନା ହେଇଛେ ମାନେ, ଯେନ୍ ନାଇକେଁ, କାଣା କହେମି ଗା ଇଟା, ଇ ମୋର୍ ନାନା ଆନି ଦେଇଥିଲା ଲିଆ ଗୁଡ଼ାଦୁ, ତ ସେଥିର୍ ବରି ଅଧା ବନାଲା ହେଇଛେ। ଆଉ ଇଟା ମୋର୍ ମା ଅଧାକେ ନାଇକେଁ ଇଟା କରୁଛେ, ଭାଜି କରି ତାପରେ ଛଡ଼େଇ ଛୁଡ଼ା କରି ଫେର୍ ବନା ହେବା। ଧାନ୍ ଆନି ଦେଇଥିଲା ମୋର୍ ନାନା। ତ ବସ୍ ଇନ ଭାଜୁଥିଲା, ଆଉ ମୋର୍ ମା'କେ ଆଏସି ଲିଆ ଭାଜବାର୍ଟା, ମତେ ତ ନାଇଁ ଆସେ। ତ ମୁଇଁ ଇନ ଟିକେ ଭିଡ଼ିଓ କରସି ଭାବଲି, କେବେ କାଲେ ଗୁଟେ ଇ ଭିଡ଼ିଓ ଦେଖିକିରି ହେଲେ ଲିଆ ଭାଜି ହେବା। ମୁଇଁ ହେନ୍ତା କରସି, କେତେଟା ଜିନିଷ୍ ଥିସି ଯେନ୍ଟା କି ମୁଇଁ ନାଇଁ ଜାନେ କିନି, ସେଥିର୍ ଭିଡ଼ିଓ ବନେଇ ପକେଇଥିସି। ଆଉ ସେଟା ପଛେ ପଛେ ଦେଖିକରି ମୁଇଁ ତାହାର ଶିଖ୍ସି ୟା ଫିର୍ ଦରକାର୍ ପଡ଼ଲେ ସେଟାକେ କରସି। ତ ବସ୍ ଇଟା ଥିଲା ଆଜିର୍ ଭିଡ଼ିଓ। ଆଉ ଆପଣମାନଙ୍କୁ କେନ୍ତା ଲାଗଲା ଯେ ବତାବେ, ଆଉ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ଟେ କରବେ, ଆଉ କେହି ବି ନୂଆ ଅଛନ୍ ମୋର୍ ଚ୍ୟାନେଲ୍ରେ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଲାଲ୍ ସବସ୍କ୍ରାଇବ୍ ଚିହ୍ନା ଗୁଟେ ଥିସି, ସେନ ଦାବି କରି ଆଉ ବେଲ୍ର ଆଇକନ୍କେ ଅଲ୍ରେ ସିଲେକ୍ଟ କରବେ, ଯେନ୍ ଦ୍ୱାରା ମୋର୍ ନୂଆ ନୂଆ ଭିଡ଼ିଓ ଯେନ୍ଟା ବି ବନାମି କିନି ମୁଇଁ ଆପଣମାନଙ୍କର୍ ନିକେ ପହଞ୍ଚିଯିବା। ଆଉ ଫ୍ୟାମିଲି ଫ୍ରେଣ୍ଡମାନଙ୍କର୍ ସାଙ୍ଗେ, ଯେନ୍ତା କି ଆପଣମାନେ ହ୍ୱାଟ୍ସଅପ୍, ଫେସବୁକ୍, ଇନଷ୍ଟାଗ୍ରାମ୍ ଚଲଉଛନ୍, ତ ସେନୁ ଆପଣମାନେ ଟିକେ ସେୟାର କରିଦେବେ, ହେଲେ କିନି ମତେ ସପୋର୍ଟ ମିଲବା। ପ୍ଲିଜ୍ ଟିକେ ହେଲ୍ପ କରବେ ସମସ୍ତେ। ତ ବସ୍ ହେତ୍କି। ଆଉ ମୁଇଁ ଜାନିଛେଁ ସମସ୍ତେ ବହୁତ ହେଲ୍ପ କରସନ୍, ବହୁତ ସପୋର୍ଟ କରସନ୍, ବହୁତଟେ ଆଶୀର୍ବାଦ ଦେସନ୍। ତ ଚାଲୁନ୍ ଫିର୍ ରଖୁଛେଁ, ଇ ଭିଡ଼ିଓକେ ଏଣ୍ଡ କରୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓରେ। ଟାଟା।